ହ୍ୟାଲୋ। କାଁଟା? ସେଇଟା କା ସେ କ୍ୟାମେରା ଷ୍ଟାଣ୍ଡ ଦୁକାନ ଅଛେ ସାଇଡ୍ ନେ। ହଏ, ସେ ଡବା ଅନଲାଇନ୍ କଲା, ଡବା ସଙ୍ଗେ ଅଛେ ନା। ହ୍ୟାଲୋ ଫ୍ରେଣ୍ଡ, ପୁଣି ଥରେ ସ୍ୱାଗତ। Happy new year. ତ ନୂଆ ବର୍ଷର ଅଭିନନ୍ଦନ, ସବୁ ମୋର୍ ସବସ୍କ୍ରାଇବର ସପୋର୍ଟର ମାନଙ୍କୁ ଅଭିନନ୍ଦନ ଜଣାଉଛେଁ ନୂଆ ବର୍ଷର। ତ ଆଜି ଆମେ ଇଟା ଆସିଛୁଁ, ଗୋଟେ ସାତ ଆଠ ଜଣ ଖଣ୍ଡେ ଆସିଛୁଁ ନୂଆ ବର୍ଷ ପିକନିକ୍ ମନେଇ ଆମର୍ ଗାଁ ଡଙ୍ଗର ଆଡ଼େ ଏକା ଆସିଛୁଁ। ତ ବାକି ସବୁ ତୁମର୍ ସେ ଚୁଲା ଏଟା ମାନେ ସବୁ ବନାବା ଲାଗି ସବୁ ପଥର ଗୁଡ଼ାକ ଏଟା ସଂଗ୍ରହ କରୁଛନ୍। ଆର୍ ସିଆଡ଼େ କାଠ କୁଟା ବି ବେଟି ଯାଇଛନ୍। ତ ମୁଇଁ ବି ସେମାନକେ ଟିକେ ହେଲ୍ପ କରବାର୍ ଲାଗି ଯିବି ଏବେ। ତ ଚାଲ ଦେଖାବି। ଆର୍ ଏଇ ଯେତେ ଆମର୍ ଇ ନୂଆବନ୍ଧ ଏରିଆରେ ଯେତେ ବି ଆସିଛନ୍, ଆମର୍ ଗାଁରୁ, ଅଦର ଗାଁରୁ ବି ଆସିଛନ୍ ପିକନିକ୍ ମନାବାର୍ ଲାଗି, ତ ସେମାନଙ୍କର୍ ପାଖେ ପାଖେ ବି ଟିକେ ଟିକେ ଦେଖେଇନେବି। ତ ଆପଣମାନେ ବି ଦେଖାଉନ୍, ଆପଣ ତମର୍ ଆଡ଼େ କେନ୍ତା ହିସାବରେ ମାନୁଛନ୍ ନୂଆ ବର୍ଷ 2023। ଆମେ ଏନ୍ତା ଜିନିଷ୍ ମାନେ ପିଉନି ନା। ତ କାଠ ଆନିଥିଲା, ଏବେ ଆସୁଛି ଜଷ୍ଟ। ତ ଏଟା ଭଞ୍ଜା ଲେଖେ। ଭଞ୍ଜା, ଭଞ୍ଜା, ଭଞ୍ଜା ଲେଖେ। ତ ଇଟା ଗୋଟେ ମୋର୍ ଭଞ୍ଜା, ତମର୍ ନକ୍ତିଗୁଡ଼ା ନୁ ଆସିଛନ୍। ଇଟା ଚଲବା ନା ହୋ? ନି ଚଲେ କିଟା? ଯେ ରଖୁ ଯା କରୁ ନା, ଆଗେ ତ ଜୋଏ ଧରେ ଦଉଁ। ଏଟା ହବା ତ ଚଲବା ନା, ଶୁଖିଛି ଆର୍ ନି ଚଲବା। ତ ନୂଆ ବର୍ଷର ଶୁଭ ଆରମ୍ଭ, ଚୁଲା ବନେଇ କରି ଜୋଏ ଧରାବାରେ ଆରମ୍ଭ। ତ ଏଟା ଗୋଟେ ଚୁଲା ବନେଇଛୁ, ଆର୍ ଗୋଟେ ଚୁଲା ବନାବାକୁ ପଡ଼ବା। ଦରକାର ପଡ଼ଲେ ତିନିଟା ବୋଧେ ବନାବାକୁ ପଡ଼ବା। ଆଉ ଗୋଟେ ଚୁଲା ବନାମୁ ଯେ। କାଏଁ ଯେ କି ବୋଇଲେ ଆମର୍ ଆଇଟମ୍ ଗୁଡ଼ାକ ଟିକେ ବେଶୀ ହେଇଛେ ପରା ଲାଗୁଛେ ତ। ଦେଶୀ କୁକୁଡ଼ା। ଦେଶୀ ବି ହେଇଛେ, ବିଦେଶୀ ବି ହେଇଛେ। ଆନ ଗୋଟେ କାନ। ବାଃ, ବାଃ। ଭଲେ ଭଞ୍ଜା ଗୋଟେ କାଇନି ଥିନୁ। ଯେଡ଼େ ବଡ଼ ପକନା ଗୋଟେ ଆନୁ। ଦେମୁ ନା, ଟୁକେଲ ଗୋଟେ ତ। ସିଓର। ଦୁଇଟା ଦେଲେ। ଦୁଇଟା ଗୋଟେ ହେବା, ଆଗ ଗୋଟେ ପୋଷି କରି ଦେଖା, ପଛେ ଗୋଟେ ପୋଷି ପାରବ, ଦୁଇଟା ବି ଦେମୁ। ତୁଇ ଗୋଟେ ବାଇକ୍ ନା। ତ ଗାଇଜ୍, ଏତ୍କି ଲେଟ୍ କେନ୍ତା କଲ? ଇଟା ଲେଟ୍ ହେଇଗଲା ଗାଇସ୍। ଫ୍ଲିପକାର୍ଟ ନେବେ। ଫ୍ଲିପକାର୍ଟ ନେବେ ଟିକେ। ନା, ହେଟା ମତେ ଥୋନା କା ଖୁମ୍ ଯିବ। କୋରାପୁଟିଆ ବୋଲସି ଯେ ଗାନା ଗୋଟେ। ବୋକା ଆମେ କେନ୍ ନି ଖେଲା? ମୁଇଁ ବି ତ ନାଇଁ ଖେଲା। ଗଜନ ଖେଇ ଦିଅନ୍ ତାହେଲେ। ତମେ ଧର। ଯେ ଗୋଟେ କିଏ ଦେଖି ଖେଇକିନା ଆସ, ଯେ ଦେଖବ ତାର ପଛେ ମୁଇଁ ଖେଇକିନା। ପିଇ ନାଇଁ। ମାରି ଦଉଛ। ଲାଲ କଲିଆରେ ଧୋବ ଦିଶୁଛି ଯେ। ବଏଲର କି ରେ ଏଟା? ଏନଟା? ନାଇଁ ସେ। ଦେଶୀ, ଇଟା ବିଦେଶୀ। ଆର୍ ବିଦେଶୀ ସେ କେନ୍ଟେ? 3, 3, 6.5 ଅଛେ। ଆର୍ ବିଦେଶୀ କେନ୍ଟେ? ବିଦେଶୀ ହେଲା ଯେ ପାର୍ସଲ ଆଗରୁ ଆସିଛେ ନା। ଇଟା ଆମେ ଦେଶୀ ଧରିକିନା ଆସୁଛୁ ଆରୁ। ଠିକ୍ ଅଛି, ଗାଇସ୍, ହେଇଯିବ ନା ତ? ହେବା ନା, ହେବା, ହେଇଯିବା, ହେଇଯିବା। ହଁ, କିଛି ଅସୁବିଧା ଅଛି? ପରଫେକ୍ଟ। ଇଦିନ ତ ଭାତ ରାନ୍ଧବା ଲାଗି। କାଁ କରୁଛ ତମମାନେ? ଦେଶୀ ଆର୍ ବିଦେଶୀ। ତମଙ୍କର ରଖିଆ ନାଇଁ ଗୁଡ଼ା, କାର ଘର ନୁ ଆନଲ ଯେ? ହେବା ତ ଗଜିନ। ରାତି ନେ ଶୋଇବା କେ ନି ଦି। ମୁଇଁ ମାନେ ଚିକେନ ବନେଇଥିବେ ନା ଯେ ପୁଡ଼ି ସଙ୍ଗେ ମାରମୁ ରେ ବୋଲଛେ। ପେନ୍ କେ ଡୁମା ହେତି କରବାର କରଛେ। इतना भी नहीं आएगा। ନୂତନ ନାଇଁ ଆସି। ପେନ୍ ଗରମ ହେଲା ନା? ଏ, ନୂତନ। ନୂତନ ଡୋକରୀ ଚଟା ଗଲା ଆଡ଼େ। ହେନ୍ତା। ଏ, ମନୋଜ ଭାଇ, ଧର ଟିଫିନ କେନ୍ ଖାଇବୁ? ଆଲୁ ଚପ୍ ପୁରୀ। କାଟି ହାଟା ମାନେ ଧର। ଆଲୁ ଚପ୍। କୁକୁଡ଼ା ମାଂସ ନା ତୁ? କାଣା ସୁଦାମ ମାଲି ବୋଲଛ? ସୁଦାମ ମାଲି ନାଇଁ ଲୋକେ। କୁକୁଡ଼ା ମାଂସ ନା ତୁ? ନାଇଁ ତ। ସାମାନ ଆଦିବାସୀ। ପଲେଇ ଯିବା। ନି ପଲା। କାଲି ତ କହିଲେ ଆଡ଼େ, ଉଡ଼ସି ଯେ ମୁଇଁ ମାରସି ନା ବେଲେ। ମୁଇଁ ଉଡ଼ୁଛେ। ଉଡ଼େ। କୁକୁଡ଼ା ଉଡ଼େ ବୋଲେ, ଉଡ଼ଲା କେନ୍ତା? କୁକୁଡ଼ା। ନି ମରେ ହୋ, ଇଟା ନି ମରେ, ପଲା। ରେ, ରେ। ଫାୟାର କରବା ନା। ଫାୟାର କଲା, ସାଥ ନା। ଫାୟାର କରି। ତ ଗାଇସ୍, ଏବେ କାଠ ଡଗର ଯାଉଛୁଁ ଭିତରକେ। ଆବାଜ ସାରି ଦୂରେନ୍ ଆମେ ଯାଉଛୁ କାଠ ଡଗର। ତୁମେ କାଠ ଡଗର ଆମେ ନଲନୁ, ମୁଇଁ ଟିକେ ବ୍ଲଗିଂ କରି କରି ଯିବି, ମୋର୍ ଡଗରାବା ଲୋକ ଡଗରାବେ ନା। ଇ ବାଟ କି ଯିବା, ଉପର ବାଟେ। ଚାଲ। ହେ ବାଟେ ସୁନା ସୋମବାର ଥିଲା। ଯୋ ହେ ବାଟେ ସୋମ, ନା ବାଟ ନିଏ। ରଙ୍ଗ ରୁଟ୍‌କେ ଭାଗୁଛୁ। ଆସ ଗାଇଜ, ମୋର୍ ପଛ୍ ପଛ୍। हेलो गाइस, पछ पछ आ रहे हैं, पछ पछ आ रहे हैं। एक रास्ता है ना, बस। ଏ ଚଲବା ଭଲ ଲାଗୁଛେ ଏଟା। କଣ୍ଟା ଅଛି। କଣ୍ଟା ଅଛି ନିଶ୍ଚୟ। କଣ୍ଟା ଅଛି, ବଡ଼ ବଡ଼ କଣ୍ଟା ଅଛି। ଏ ଜଲସି ତ ଏଇଟା। ଜଲୁ କି ନି ଜଲୁ, ଝପେଇ ଦେବାଟା। ଦେଖ, ଦେଖ। ପୁରା ଡଙ୍ଗର ଉପରେ କାଠ ଡଗରାବା ଲାଗି ଧୀରେ ଧୀରେ ଡଙ୍ଗର ଉପରେ ପୁରା ଚଘିଗଲୁ ନା। ଏବେ ଟିଫିନ ଖାଇବାକେ ଦେଲ ବା, ଜିରି ଗଲା ନା। ଚାଲ ଗାଇଜ, ଜଲଦି। ଉତରି ନି ପାରବା, କେନେ ଗଲ ଗାଇଜ, ନି ଦିଶବାର ନା ଯେ। ଝିଙ୍ଗା ଲାଲା, ଝିଙ୍ଗା ଲାଲା, ହୁ ହୁ। ବଡ଼ା କଷ୍ଟେ ଆସୁଛ ବା। କେନ୍ କେନ୍ ଜାଗାନେ ସବ୍ ଭୋଜି ମାନେ କରୁଛନ୍, ନୂଆ ବର୍ଷ ମାନୁଛନ୍। ତ ଏବେ ଗୋଟେ ଜାଗା ଆଇଛେ ଏଟା। ଆରେ ଗାଇଜ ଲୋ, କାଁ କରୁଛ? Hello guys. Hello guys. Hello guys. Hello guys. Hello guys. ଆରେ ରାନ୍ଧଲ ନି ରାନ୍ଧବାର ତା? ଏବେ ବସା ହେଇଛେ। ହେଁ? ଏବେ ବସା ହେଇଛେ। ତ ଡାକ୍ ଦେବ, ଖେଇ ନି ପାରଲେ ଆମକେ। ଆସମୁ, ପାଖେ ଅଛୁ। ସାଇ ପଡ଼ିଶାର ଲୋକ୍ ହେ। Happy New Year! Happy New Year, Happy New Year! Killer ଭାଇନା, ଲାଇକ୍, ସବସ୍କ୍ରାଇବ କରିଦିଅ ଭାଇ। ଲାଇକ୍, ସବସ୍କ୍ରାଇବ। ମାଛ ଦେଖ। ଖୁବ୍ ଜଲଦି ସରେଇ ଦେଲ ତମେ ଯେ। 1 ଲାଖ ଲାଇକ୍ ପଲେଇବାର କଥା। ମୁଖେ, ମୁଖେ ଦେଖା। ହ୍ୟାଲୋ, କିଲର ବଏଜ। 1 ଲାଖ ଲାଇକ୍ ପଲେଇବାର କଥା। ମୁଖେ, ଯିବା, ଯିବା, ଯିବା। ମୁଖେ। ଲାଇକ୍, ସବସ୍କ୍ରାଇବ କର। ଓ ଭାଇ। ବାବୁ ମାନେ କେନ୍ ଗାଁରୁ ଆଇଛ? ଆମେ ନୂଆପଡ଼ା ଡିଷ୍ଟ୍ରିକ୍ଟରୁ ଆସିଛୁ ଏତେ ଦୂରକେ। କୁମନାନ ନୁ। ନୂଆପଡ଼ା ଡିଷ୍ଟ୍ରିକ୍ଟ କୁମନାନ ନୁ ଏକା ଆଇଥିବ। ଠିକ୍ ଅଛେ, ଠିକ୍ ଅଛେ। ଯେ, ଏଟା କେ, ହେଁ? ଇ ସିନେରୀ ଭଲ୍ ଲାଗଲା କେ ଆସିଛୁ, ନୂଆ ବନ ବରବାଦ ଜିନିଷ। ଆରେ କିଏ ନାଇଁ ଆବ ବେଲେ ଆସ ଗାଇସ୍। ଚାକୁ ଦେ ନା, ଚାକୁ ଦେ। ଯେ କେତେ ଦୂର ଗଲା ତମର ନୃତ୍ୟ? ହେଁ? ଓହୋ, ଏବେ ମସଲା କଷା ହଉଛି ନି କି? ଗାଇସ୍, ଛୋଟ ପରିବାର, ସୁଖୀ ପରିବାର, ତିନି ଜଣ ଆସିଛନ୍ତି ଭାଇମାନେ। ଖୁସିରେ ଥାଆନ୍ତୁ, ଖୁସିରେ ଥାଆନ୍ତୁ। ନୂଆ ବର୍ଷର ଶୁଭେଚ୍ଛା ଜଣାଉଛୁ ଆମ କିଲର ବୟ ତରଫରୁ। ତ ଗାଇଜ୍, ଆମେ ଯେନ୍ କୁକୁଡ଼ା ଆଣିଛୁ, ସେ କୁକୁଡ଼ା କାଟବା ଲାଗି ଗୋଟେ ଗଛ ଡଗରେ ବୁଲଛୁ ଆମେ ଏଇଟା, ଯେନ୍ କୁକୁଡ଼ା କାଟବା ଲାଗି। ତ ଉଧାର ମାଗି ଆସିଥିନୁ ଇ ଦଲ লগରନୁ, ତ ଇମନେ ଏକା ନି ଆନଲାର୍। ତ ଆସ, ଆମର୍ କାଉଡଲା ନୂଆ ବନ୍ଧରେ ଆସ, ଏଇଟା ପୁରା ବନ୍ଧରେ ପୁରା ପାଣି ଭର୍ତ୍ତି ଅଛେ। ତ ପିକନିକ୍ ସ୍ପଟ୍ ବଢ଼ିଆ ଭଲ୍ ଜାଗା ପିକନିକ୍ କରବା ଲାଗି। ତ ପାଣି କିଛି ଅସୁବିଧା ନାଇଁ ହେ, ସୁବିଧା ପୁରା ବଢ଼ିଆ ଅଛେ। ତ କେତେ ଦୂର ଗଲା ଗାଇଜ୍ ତମମାନଙ୍କରଟା? ହେ? ତମେ ଆମର ଜଜ୍, ଜଜ୍। ଭଲ୍ କରି ରାନ୍ଧ, ହେଁ? ହଁ, ଚାଲ, ଆର୍ ଗୁଟେ ଜାଗା ଯାଉଁ। ହେବାର ଗୁଟେ ସାଉଣ୍ଡ ସେଟ୍ ଲଗେଇ କରି କୁମକୁମୁଚନ୍ ପର ଲାଗୁଛେ। ଜୁଏ, ଜୁଏ ସଙ୍ଗେ କୁମକୁମେ ଦଉଥିବେ। ତ ଗାଇଜ୍, କେନ୍ ନୁ ଆସିଛ? କେନ୍ ଗାଁରେ ତମମାନେ? ଓ, ଡେଙ୍ଗାଗୁଡ଼ା। ଏତ୍କି ଦୂର କେନ୍ତା ଆଏଲ? କେତେ ଦୂର? ହେଁ? ପାଖେ ନା ନି କି? ମୁଇଁ ଖୁବ୍ ଦୂରେ ବୋଲୁଥିଲି। ଇ ରାସ୍ତା ଦେଖିଲେ ଆମର ଘର। ଓହୋ। ତ କେତେ ଦୂର ଗଲା ତମର ପ୍ରୋଗ୍ରାମ? ଏ, ଚିକେନ ହେ କି ମଟନ ହେ? ଚିକେନ। ଚିକେନ ହେ, ଧୋବଟେ କି ଲାଲଟେ? ଧୋବଟେ। ଧୋବଟେ ବୋଇଲେ ତାର ମାନେ ବଏଲର ଏକା ହେଇଥିବା। ହଁ, ବୁଲେରୋ। ମାର୍ଶଲ ନାଇଁ ସେ। ତ ଏସ୍ କର ଭାଇ, ହେଁ? ଭାଗୁଛ ତ ଗାଇଜ। କେନ୍ ବସ୍ ନାଇଁ ଗାଇଜ? ତ ମାମୁଁ ମାନେ ବି ଆସିଛନ୍ ଇ ପାଖେ। ତ ସାଧା ପରା ଅଛେ ମାମୁଁ? ସାଧା ନାଇଁ, ମଟନ ଫଟନ ସବୁ। ଓ, ସାଧା ବି ଅଛେ, ମଟନ ବି ଅଛେ। ମଟନ ବି ଅଛେ। ଓ, ଯେ ଯେନ୍ତା ପସନ୍ଦ କଲା ନି କି? ତାପଛେ ମିଠା ଭାତ, ପାୟସ ସବୁ ହେବା। ହଁ। ହଏ। ଯେ ମିସ୍ କଲ୍ ଗୋଟେ ଦେବ, ଆମକେ ମିସ୍ କଲ୍ ଗୋଟେ ଦେବ, ଖେଇ ନି ପାରଲେ ବୋଲଛେ। ହଁ, ଠିକ୍ ଅଛେ, ଠିକ୍ ଅଛେ। ଆମେ ତ ଆମର ପଡ଼ାର ଝିଅ ମାନେ ଆସିଛନ୍ ଏଟା ସବୁ। କାଁଟା କରୁଛ ଏଟା, କାଁଟା ହଉଛେ ଏବେ? ପୁଡ଼ି ଚାଲିଛେ ନା? ହେଁ? କାଁଟା, ମଟନ କି ଚିକେନ ହେ କି ମାଛ ହେ କି ପନିର ହେ? ତ ଖେଇ ନି ପାରଲେ ଡାକବ, ହେଁ? ହଁ। ଆରେ, ହାପି ନ୍ୟୁ ଇୟର ସବକେ। ତ କିନ୍ଦ୍ରି କିନ୍ଦ୍ରି ଟିକେ ହାଲତ ବି ଖରାପ ହେଇଗଲା। ହେଲେ ଗୁଟେ ଗୋଷ୍ଠୀ ଦିଶୁଛେ ପର ଲାଗୁଛେ ତ। ଜି ଦେଖୁଁ। ତ ଇଟା କାଁଟା କହେସନ୍ ଇଟାକେ? ରାହେଲ। ତ ଇଟା ତମେ କଞ୍ଚା ଥିଲେ ବି ଟିକେ ଟାଇମ୍ ପାସ୍ କରି ପାରବ, ଖେଇ ପାରବ। ତ ଏଇ ଗାଇଜ ମାନେ ସେ ପାଖେ ଅଛନ୍। ପେନ୍ ଆନିଛ? ହେଁ? କେନ୍ ପେନ୍? ଦେଶୀଟା କି ବିଦେଶୀ ଆନିଛ? ବିଦେଶୀ। ଠିକ୍ ଅଛେ, ଯାଅ ଆନ। ଝାଲ ଫୁଟି ଗଲା ଗାଇଜ। କାଣା ଗୁରୁ ଠକଲ ମୋକେ? मैं जो भी हूँ, मेरी फैंस की वजह से हूँ। ବା, ସରି, ଶାହରୁଖ ଖାନର ଷ୍ଟାଇଲ ଦେଖେଇ ଦଉଛ ଆଡ଼େ। କାଇଁ ଗଲା ଆଡ଼େ? ଲୋକ ନି ଦିସ୍ତି ଲୋକ କାଇଁ ଗଲା? ଇଟା କାଁଟା ଆନିଛ ଇଟା? କମେଡି କରିଦଉଛ? ହେଁ? ଓ, ଇ ଲୋକ ନାଇଁ ଥିଲା ବଲ ନୁ। ଆପଣ କିଲର ବଏଜକେ ସ୍ୱାଗତ କରୁଛୁ। ହଁ। ଖାଇ ଆସବେ। ଏ ରନ୍ଧନିଆ କେନୁ ଆନିଛ? ଆଜ୍ଞା, ମୁଇଁ ମିର୍ଜାପୁର ଆସିଛି ଆଜ୍ଞା। ମିର୍ଜାପୁର? ଆଜ୍ଞା। ତ ମାଷ୍ଟର ଆଜ୍ଞା। ହଁ। କାଣା ଚାଲିଛେ? କାଣା ଚାଲିଛେ? ପକୋଡ଼ା ଚାଲିଛେ ଆର୍ ଭାତ ବସା ହେଇଛେ ଆର୍। ଭାତ ଯେ ଖାଲି ପେନ୍ ବସେଇଛ ପଲା, ଖୋଲି ଦେଖ, ଦେଖୁନ୍ ଛନେ। ଖାଲି ପେନ୍ ନେ। ଓହୋ। ଭାତଟା ଏବେ ଟିକେ ଠିକ୍ ଅଛେ। ଆରେ, ଗାଇଜ ଲୋକ୍, କେନ୍ତା କରୁଛ? ହେଁ? ହେଁ? କଣ ଆନବ? ଲାଜ ହବନି। ଏଟା କାଁଟା କରୁଛ ଏଟା? ଚିକେନ ଖାଉଛୁ। ବାহ। ଆରେ ଏଟା ରେଡି? Happy New Year. ହଁ, Happy New Year, Happy New Year. Happy New Year. ତ ଦେଖାଲି ସେଟା ଆମର୍ ଭଞ୍ଜା ଭାଞ୍ଜି ମାନେ ତାକର୍ ବାପା ସଙ୍ଗେ ଆସିଛନ୍। ତ ଆଜିର୍ ଦିନ ଗୁଟେ ଲୋକ୍ ବେଶୀ ଏନ୍ଜୟ କରସନ୍, ବେଶୀ ଖୁସିର୍ ସହିତ ମନାସନ୍ ଆଜିର୍ ଦିନ ଗୁଟେ, ଯେନ୍ଟା କି ନୂଆ ବର୍ଷର୍ ଦିନ, ଜାନୁଆରୀ 1। ଏଟା କେତେବେଳେ ଖାଇବ ତମର ଏଟା ନେ? ହେଁ? ହେଁ? କାଟ ବି ଇଥି ରାନ୍ଧବାଟା ଭାଇ, ପୋଇଲ ନେ। ଯେନ୍ ମାନୁ ଯେ ଧରଲେ ସିଝିଲେ ହେଲାନି କି? ଏସ୍ କର। ଫଟୋ କାଢ଼ମୁ କେଁ? ଆରେ ଗାଇଜ ଲୋକ୍, ଏ ଆମେ ତମର ଏ ପଡ଼ୋଶୀର ଲୋକ୍ ଏଇ ପାଖେ। ହଁ। ଯଦି ତ ନୁନ୍ ଦରକାର ବେଲେ ବି ମିସ୍ କଲ୍ ମାରବ, ଆନିଦେମୁ। ହେଁ? ବାକି ଜିନିଷ ତ ନି ଦମୁ। ବେଲେ ନୁନ୍ ଗୁଟେ ଅଯଥା ଯେସି କେନ୍ତା? ହେଁ? ମାଚିସ୍, ମାଚିସ୍। ମାଚିସ୍ ବି ଏଟା, ମାଚିସ୍ ଆନିଛ କେନ୍ତା କା? ତ ଆଶା କରୁଛେଁ ଆମର ଏ ଭିଡ଼ିଓ ସବକେ ଭଲ୍ ଲାଗୁଥିବା। ଭଲ୍ ନି ଲାଗଲେ ବି ଟ୍ରାଏ କର, ଭଲ୍ ଲାଗବା। ଟ୍ରାଏ କର, ଦେଖବା ଲାଗି ଭଲ୍ ଲାଗବା। ତ ଯେ ବି ଆମର ଏଇ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ସେୟାର କର ନି କର, ସବସ୍କ୍ରାଇବ୍ କର, ଲାଇକ୍ ଗୁଟେ ବି କର ଭିଡ଼ିଓକେ। ତ ପୁରା ଗୁଟେ ରାଉଣ୍ଡ କିନ୍ଦ୍ରି କରି ଆମର୍ ଗ୍ୟାଙ୍ଗ ପାଖେ ଭାଗି ଗନୁ ଆମେ। ତ ସେନେ ଆମର୍ କୁକୁଡ଼ା କାଟୁଛୁ। ତ ସେ ପାଖେ ଆମେ ତ ଦେଖେଇ ନି ପାରୁ, କାଏଁ କି ୟୁଟ୍ୟୁବ୍ ଗାଇଡଲାଇନ୍ର। ହେଟା ଦିଅ ଆଡ଼େ। ତ ଆମେ ସେ ମସଲା ସାଙ୍ଗେ ଆମର୍ ଚିକେନ୍ ହେବା, ସେ ଟାଇମ୍ରେ ଏକା ଦେଖାମୁ କସଲା ବେଲେ। ସେନେ ଆପଣମାନକେ ଭଲ୍ ଲାଗବା, ଦେଖବା ଲାଗି ଭଲ୍ ଲାଗବା। ଏ ଗାଇଜ୍, ବନେ କରି ରାନ୍ଧ। କେନ୍ତା ଲାଗବା ଯେ, କିଏ ଦେଖିଛି ନି କି? ମହାପ୍ରଭୁ ପୂଜାରୀ। ଆରେ ମହାପ୍ରଭୁ ପୂଜାରୀକେ ଲିଷ୍ଟ ବନେଇ ମଗାନୁ ଆନଲୁ ଯେ। ମୁଇଁ ମହାପ୍ରଭୁ ସହ ଖେଳାଳି, ସହ ଖେଳାଳି। ସାଥୀ ଖେଳାଳି ବାଲା। ଶୁନିଛେ, ଆଜି ଶୁନି ଆସବା। ଦେଖ ଗାଇସ୍, ଏତ୍କି ଖାଇ ପାରମୁ କେନ୍ତା ଯା, ମାନେ ଏତ୍କି ଲେ କମ୍ ଲୋକ୍ ଅଛୁ। ଖାଲି ଆବାଜ ଗୋଟେ ଖାଲି ଅଧିକ ଖେସ୍ ଅଛି ଭିତରେ। ନାଇଁ, ନାଇଁ, ୟୁରିଆ ଖତ ମିଶଉଛୁ ମାନେ। ହଁ, ରେଡ଼ି କୁହ। ଏବେ ନୁନ୍ ଦେମୁ ଗାଇସ୍। ଦେଖ, ଇଟା ହେଲା ନୁନ୍। ହଁ, ଚିନି ବି ବେଲେ କେନ୍? ୟୁରିଆ ଖତ। ୟୁରିଆ ଖତ ମିଶଉଛୁ ଆମେ ଏବେ ଆମର ଡାଲମାନେ, ଚିକେନ୍ ଆରେ। ଟିକେ ଦିଅ। ଏଟା ଲେଗ୍ ପିସ୍ ଟିକେ ବଡ଼ ହେଲା କି ଟିକେ ଛୋଟ ହେଲା? ଲେଗ୍ ପିସ୍ ଠିକ୍ ଅଛେ ନା? ଠିକ୍ ଅଛେ ନା? ହଏ। ଏଟା ତ ଭଲ୍ ଲାଗ୍ବା, ପୋଲିଓ ହେଇଯିସି ନେ ବେଲେ। ବେଶୀ ଛୋଟ ଯଦି କରିଦେବେ ବେଲେ ଏଟା ପୋଲିଓ ହେଇଯିବା। ଗୋଟେ ଶପଥ ନିଅ ଯେ। ଆମେ ଶପଥ କରି କହୁଛୁ କି ଯେ ନାଇଁ ଫିକୁ। ହେଁ? ଯେ ବେଲ ବସା ବୋଧେ ଖେଇ ଖେଇ କରି ସେ ସରେ କରସୁନା ଯିମୁ। ଆର୍ ସବୁ ଲୋକ୍ ଟିକେ ଦାଢ଼ି ବାନ୍ଧ ଆର୍ ଶପଥ କର। କାଁ ବୋଲଛ? ସବୁ ଲୋକ୍ ଶପଥ ନିଅ ଲୋକେ। ସାନ୍ଟା। କି ଗୋ? ହେତେ ଚୁଟୁ ଭିଡା ନା କେଁ? ଏଠି ଅଛେ ତା ଗାଏ, ଏଠି ଅଛେ ତା ଗାଏ, ହେତି ବି ଅଛେ ତା। ରନ୍ଧା ଚାଲିଛେ ଆର୍ ଅଧା। କେନ୍ତା କରମୁ ଗାଏ ଯେ ଏତ୍କି କେ? ଦେଶୀ ତ ଦାଟା ବିଦେଶୀ। ହେ ଦେ, ତମକେ ମାନକେ ପାର୍ସଲ କରିଦେମୁ ନା କମେଣ୍ଟ ନେ। କମେଣ୍ଟ ନେ। ନେଲେ ଭିଡିଓ ଜରିଆ ନେ। ଫଟୋ ରୁଟ ପଠେଇ ଦେମୁ ନା। ଏବାର କଣ ଆସ ଆଡ଼େ? ଗାମଛା ତ ମଝିରେ ରହ। ଆସ ଗାଇଜ, ଛିତୁ ଥିଲା ପରା, ଖୁବ୍ ଦୂର ଦୂର ରହିଯାଇଛ ତମମାନେ। କାଡ଼ା ଅଛି କେଁ? କାଡ଼ା ଅଛି। ନାଇଁ ହେବାର ଗାଇଜ। ଏନ୍ତା ଫଟୋ କାଡ଼ା ଅଛି। ହେ ଗାଇସ୍, ଆମେ ଏଇଟା ରୁଟି ସାଙ୍ଗେ ଏଇଟା ଟିଫିନ ଖାଇ ଆସିଛୁ। ସତଲା ଖାଉଛୁ। ମଜା ଲାଗୁଛି ଗାଇସ୍, ଆସ ଖାମା। ଅଲଗା ଦନା ଖାଇବ କି? ତ ଗାଇଜ୍, ଆଜିର ଭିଡିଓ ଏତ୍କି। ତ ଆଶା କରୁଛେ ଭିଡିଓ ଆପଣମାନକେ ଭଲ୍ ଲାଗିଥିବା। ତ ଏଇଟା ଆମର ଗାଁ ଯେନ୍ ଆସିଥିଲୁ ନୂଆ ବର୍ଷ ହ୍ୟାଲୋ ଗାଇସ୍। ସେଲିବ୍ରେସନ କରି ଆସିଥିଲୁ। ତ ସବୁ ଏଇଟା ଖାଇ ପିଇ କରି, ନେଇ ତ ପିଇ ବଲନୁ ଖାଇକିନା। ତ ଏବେ ଯିବା ହଉଛି ନା, ଏଟା ସବୁ ଆକ୍ଟିଂ କରୁଛନ୍ ମାନେ। କାଁ ବେଲା ହୋ 150? ପୁଡ଼ିଆ ପାନି ମାରି ମାରି କରି ମାନେ ଆକ୍ଟିଂ କରୁଛନ୍। ଆମେ ଖେଳ ଖେଳ ଲୋକ ହୋ। ତ ଆଜି ନାଟ ହେବା, ନାଟ ହେବା ଆଜି। ସେ ନାଟ, ନାଟ। ସେ ନାଟ, ନାଟ କୁଦିଅ। ନାଟ ନା ଦେଖି ଆସବ। ନାଟ ଦେଖି ଆସବ। ସାୟା ଚିରି ଦେଲା ବାୟା କୁକୁର, ଜମି ବିକି ଦେଲା 2 ଏକର। ହାଇଲାଇଟ ନାଟକ। ବଢ଼ିଆ ନାଟ, ବଢ଼ିଆ। तो बाय, फिर मिलेंगे नेक्स्ट व्लॉग में। ହେଲା ଗାଇଜ୍, ହେଲା, ହେଲା। ତ ଆଶା କରୁଛେ ଭିଡିଓ ଭଲ୍ ଲାଗିଥିବା। ଆଜି ଯେନ୍ ପିକନିକ୍ ଚାଲିଥିଲା, ସେଟା ବି ଭଲ୍ ଲାଗିଥିବା। ଆମକେ ତ ଭଲ୍ ଲାଗଲା ବଲନୁ, ଆପଣମାନେ କେନ୍ତା ଲାଗଲା ଯେ ଟିକେ କମେଣ୍ଟ ଟିକେ ଜଣାବେ। ଠିକ୍ ଅଛି, ବାଏ।